ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଇ, ଜୁହାର। କେନ୍ତା ଅଛ ସମସ୍ତେ? ମୁଇଁ ତ ବହୁତ ବଢ଼ିଆ ଅଛେଁ, ଆଉ ଆଶା କରୁଛେଁ ତମେମାନେ ସମସ୍ତେ ବି ବହୁତ ବଢ଼ିଆ ଥିବ। ଆଉ ଆଜି ହଉଛେ ଗୁଟେ ବହୁତ ବଢ଼ିଆ ଦିନ, ଆଜି ହଉଛେ ସମ୍ବଲପୁରୀ ଦିବସ, ଆଜି ହଉଛେ ଆମର ସମ୍ବଲପୁରୀ ଦିନ। ତ ଆପଣମାନଙ୍କୁ ସମ୍ବଲପୁରୀ ଦିନର ବହୁତ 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 ସାରା ଶୁଭେଚ୍ଛା ଆଉ ଶୁଭକାମନା। ତ ଆଜି ସମ୍ବଲପୁରୀ ଦିନ ଯେହେତୁ ଆମେ ସମସ୍ତେ ସମ୍ବଲପୁରୀ ପିନ୍ଧମା, ଆଉ ସମସ୍ତେ ବଢ଼ିଆ ବଢ଼ିଆ ସମ୍ବଲପୁରୀ ଖାନା ଖାଏମା, ସମସ୍ତେ ସମ୍ବଲପୁରୀ ଡ୍ୟାନ୍ସ କର୍ମା, ଆଉ ସମସ୍ତେ ସମ୍ବଲପୁରୀ କଥା ବି କହେମା। ଯେହେତୁ ଆମେ ହଉଛୁ ସମ୍ବଲପୁରିଆ, ଆମେ ହଉଛୁ ସମ୍ବଲପୁରୀ ବୋହୂ, ତ ସେଥିଲାଗି ବହୁତ ବହୁତ ସମ୍ବଲପୁରୀ ଦିବସକେ ଆମେ ଏନ୍ଜୟ କର୍ମା ଆଉ ଖୁସି ମନାମା। ତାର୍ ଛଡ଼ା ସମ୍ବଲପୁରୀ ଶାଢ଼ୀର ଚାହିଦା ଯେନ୍ତା ଆଜି ବଢ଼ି ଚାଲିଛେ, ତ ସମସ୍ତେ ସମ୍ବଲପୁରୀ ଶାଢ଼ୀ ହଉ କି ସମ୍ବଲପୁରୀ ଡ୍ରେସ୍ ହଉ, ସମ୍ବଲପୁରୀ କିଛି ବି କଷ୍ଟ୍ୟୁମ୍ ହଉ, ସବୁଥିରେ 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 ଆଗୁଆ ଅଛେ ଆମର୍ ସମ୍ବଲପୁରୀ। ତ ଆମର୍ ସମ୍ବଲପୁରୀ ଡ୍ରେସ୍ କଷ୍ଟ୍ୟୁମ୍ର ଚାହିଦା ଯେତେ ଯେତେ ବଢ଼ିଛେ, ମାନେ ବଢ଼ିଛେ ଚାଲୁଛେ, ତ ସେତ୍କି ସେତ୍କି ମାନେ ପିନ୍ଧବାର୍ ଲାଗି ସମସ୍ତଙ୍କର ଉତ୍ସାହ ବଢ଼ି ଚାଲିଛେ। ତ ସେଥିଲାଗି ନା ସମସ୍ତେ ସମ୍ବଲପୁରୀ ପିନ୍ଧୁନ୍, ଚାହେ ସମ୍ବଲପୁରୀ ଡ୍ରେସ୍ ହଉ, ଚାହେ ସମ୍ବଲପୁରୀ ଶାଢ଼ୀ ହଉ। ସମ୍ବଲପୁରୀର ଗୁଟେ ଅଲଗା ନିଆରା ଲାଗ୍ସି। ସମ୍ବଲପୁରୀ ପିନ୍ଧଲେ ଗୁଟେ ଏତେ ଖୁସି ଲାଗ୍ସି ସମ୍ବଲପୁରୀ ଶାଢ଼ୀ ପିନ୍ଧଲେ ଯେ ଅଲଗା କେନ୍ସି ବି ଶାଢ଼ୀ ପିନ୍ଧଲେ ନା ସେ ଖୁସି ନା ଆସେ। ତ ସେଥିଲାଗି ପରେ କହେସି ସମ୍ବଲପୁରୀ ଶାଢ଼ୀର ମାନେ ଗୁଟେ A1 ଲାଗ୍ସି, ବହୁତ ବହୁତ ସ୍ପେଶାଲ ଲାଗ୍ସି। ସମ୍ବଲପୁରୀ ଶାଢ଼ୀରେ ଫେସ୍ ପୁରା ଗ୍ଲୋ କରସି। ତାର୍ ଛଡ଼ା ସମ୍ବଲପୁରୀ ପିନ୍ଧବ ବେଲେ ଗୁଟେ ଖାନଦାନୀ ଲୁକ୍ ଦେସି, ବହୁତ ଭଲ୍ ଲାଗ୍ସି ସମ୍ବଲପୁରୀ ଶାଢ଼ୀରେ। ତ କାଣା କହେବି, ଆଜି ହଉଛେ ସମ୍ବଲପୁରୀ ଦିବସ, ଆଜି ହଉଛେ ସମ୍ବଲପୁରୀ ଦିନ, ଆମର୍ ସମ୍ବଲପୁରୀ ଦିନ। ତ ସେଥିଲାଗି ଆଜି ତ ସମ୍ବଲପୁରୀ ଦିନରେ ହଉଛେ ବର୍ଷା, ଦେଖ ବହୁତ ସାରା। ତ ସକାଳୁ ସକାଳୁ ହିଁ ବର୍ଷୁଛେ ଯେ ବର୍ଷୁଛେ ଯେ ବର୍ଷୁଛେ, ଆଉ ବହୁତ ସାରା ବର୍ଷା ହଉଛେ। ତ ସମ୍ବଲପୁରୀ ଦିନରେ ଭାବିଥିଲୁ କି ସମ୍ବଲପୁରୀ ଶାଢ଼ୀ ପିନ୍ଧିକରି ବାହାରେ କେନ୍ ଆଡ଼େ ଯାଇକିନା ଟିକେ ସର୍ଟସ୍ ବନାମା ବୋଲିକରି ଭାବିଥିଲି ବୋଲେ, ତ ବାକି କାଁ କରବ, ଆଜି ଯେହେତୁ ବର୍ଷା ହଉଛେ ତ କେନ୍ ଆଡ଼େ ଯାଇକରି ନାଇଁ ବନେଇ ହେଲା। ତ ସେଥିଲାଗି ନା ମୁଇଁ ଆଜି ବସି ଲଙ୍ଗ୍ ଭିଡ଼ିଓ ହିଁ ବନେଇ ଦଉଛେ, ଆଉ ଯାହା ବି କମ୍ୟୁନିଟି ନେ ସେୟାର କରିଛେ ବସ୍ ସେଟା ହିଁ। ଆଉ ବହୁତ ବହୁତ ଖୁସି ଲାଗ୍ସି ନା, ଆମର ସମ୍ବଲପୁରୀ ଦିନ ଗୁଟେ ଏତେ ଖୁସି ଲାଗ୍ସି କହେନି। ତ ଆଜିକାଲି ନା ଆମେ ସମ୍ବଲପୁରିଆ ମାନେ ସମ୍ବଲପୁରୀ ଶାଢ଼ୀ ପିନ୍ଧୁଛୁ, ତାର୍ ଛଡ଼ା ବହୁତ ଅଲଗା ଅଲଗା ଡିଷ୍ଟ୍ରିକ୍ଟ, ଏନ୍ତା କି ଓଡ଼ିଶା, ଇଣ୍ଡିଆ ବାହାର ଲୋକ୍ ବି ସମ୍ବଲପୁରୀ ଶାଢ଼ୀର ଚାହିଦା ଏକ ନମ୍ବର ହେଲାନ। ମାନେ ଏନ୍ତା ସେଲିବ୍ରିଟି ମାନେ ବି ଆଜିକାଲି ସମ୍ବଲପୁରୀ ଶାଢ଼ୀ ପିନ୍ଧବାର୍ ଲାଗି ବହୁତ ବହୁତ ପସନ୍ଦ କରୁଛନ୍, ସତ୍ କହ କି ନି? ତ ସେନ୍ତା ସମ୍ବଲପୁରୀ ଶାଢ଼ୀ ପିନ୍ଧବାର୍ ଲାଗି ସମସ୍ତେ ଟ୍ରାଏ କର, ଆଉ ସମ୍ବଲପୁରୀ କଷ୍ଟ୍ୟୁମ୍ରେ ସଜେଇ ହେବାର୍ ଲାଗି ସବୁବେଲେ ଟ୍ରାଏ କର। ଆଉ କାଣା କହେବି ସମ୍ବଲପୁରୀ ବିଷୟରେ, ବସ୍ ଏତ୍କି କହେଲି ଯେତ୍କି ଜାନିଥିଲି। ତ ସମ୍ବଲପୁରୀ ଗୁଟେ ଏନ୍ତା ନା, ସମ୍ବଲପୁରୀ ଗୁଟେ ଏନ୍ତା ଜିନିଷ୍ ଯାର୍ କଳ୍ପନା ମାନେ କିଛି କହି ହିଁ ନାଇଁ ପାରେ ଯେ ମାନେ କାଣା ତାର୍ ତୁଳନା କିଛି ନାଇଁ ନା। ତ ତାର୍ ଲାଗି ମତେ ଶବ୍ଦ କିଛି ବି ନାଇଁ ଆସବାର୍ ସମ୍ବଲପୁରୀ ଲାଗି। ତ ଏତେ ବଢ଼ିଆ ଥିସି, ଏତେ ବଢ଼ିଆ। ଚାହେ ସେ ଶସ୍ତା ସମ୍ବଲପୁରୀ କପଟା ଶାଢ଼ୀ ହଉ, ଚାହେ ଦାମକିଆ ଛଅ ଧଡ଼ି, ଆଠ ଧଡ଼ି, ଚାର୍ ଧଡ଼ି, ଦୁଇ ଧଡ଼ି ବାଲା ଶାଢ଼ୀ ହଉ, ସମ୍ବଲପୁରୀ ସମ୍ବଲପୁରୀ। ତ ସମ୍ବଲପୁରୀ ଗୁଟେ ଏନ୍ତା ଜିନିଷ୍ ନା, ତ ପିନ୍ଧି ପିନ୍ଧି ଫାଟଲା ଯାଏଁ ପିନ୍ଧବ ବେଲେ ବି ନା, ତାର୍ କଲର୍ ବିଲକୁଲ ବି ଫେଡ୍ ନାଇଁ ହୁଏ, ଯେନ୍ତା କି ପିଓର ସମ୍ବଲପୁରୀ ଶାଢ଼ୀ। ତ ସମ୍ବଲପୁରୀ ଶାଢ଼ୀ ନା ମତେ ସତରେ ବହୁତ ଭଲ୍ ଲାଗ୍ସି। ପୁରା ମୁଇଁ ବାହା ହେଇକିନା ଆସିଥିଲି ପହଲା ପହଲା। ତ ଯେତେବେଳେ ମୁଇଁ ବାହା ହେଇକିନା ଆସିଥିଲି, ସେ ଟାଇମ୍ରେ ନା ମତେ ପହଲା ପହଲା ସତ୍ କହବାକେ ଗଲେ ସମ୍ବଲପୁରୀ ଶାଢ଼ୀଟା ପସନ୍ଦ ନାଇଁ ଲାଗୁଥି। ଯେତେବେଲେ ନୂଆ ନୂଆ ଟିକେ ଭଲ୍ ନାଇଁ ଲାଗେନି, କହ କି ନାଇଁ? ତ ନୂଆ ନୂଆ ତ ଆମେ ଶାଢ଼ୀ ପିନ୍ଧି ଜାନି ନାଇଁ ଥାଉଁ, ଫିର୍ ଇଟା ସମ୍ବଲପୁରୀ କଟନ୍ ଶାଢ଼ୀ ଭଳିଆ ଲାଗ୍ସି, ତ ବହୁତ ଚିପକା ଚିପକା ଲାଗ୍ସି। ତ ସେଥିଲାଗି ନୂଆ ନୂଆ ମୁଇଁ ନାଇଁ ପିନ୍ଧୁଥି। ବାକି ଏବେ ମତେ ସମ୍ବଲପୁରୀ ଶାଢ଼ୀ ବୋଇଲେ ଆଉ କିଛି, ମାନେ ଶାଢ଼ୀ କିଣବାକେ କହିଲେ କିଛି ଶାଢ଼ୀ ମତେ ନାଇଁ ଦିଶବାର୍, ବସ୍ ସମ୍ବଲପୁରୀ ଶାଢ଼ୀ ଏକା ମନ୍ ଲାଗୁଛି। ତ ଆପଣମାନଙ୍କୁ କେନ୍ ଶାଢ଼ୀ ଭଲ୍ ଲାଗ୍ସି? ସମ୍ବଲପୁରୀ ଶାଢ଼ୀ ଭଲ୍ ଲାଗ୍ସି କି ଫ୍ୟାନ୍ସି ଶାଢ଼ୀ ଭଲ୍ ଲାଗ୍ସି? ମତେ କମେଣ୍ଟ ବକ୍ସରେ ନିଶ୍ଚୟ କହବ, ହେଲା। ତ ଚାଲ ଆଜି ଦିନଟାକେ ଆମେ ଷ୍ଟାର୍ଟ କର୍ମା, ଯେହେତୁ ସମ୍ବଲପୁରୀ ଦିନ ବେଲେ ଆଜି ଖାମା ମୁନଗା ଶାଗ୍। ତ କାଣା କହଲା, ଆମର୍ ସାହୁ ବାବୁକେ ମୁନଗା ଶାଗ୍ ମୁଇଁ ତୁଲବାର୍ ଲାଗି କହିଛେଁ, ବାକି ଝିପ୍ ଝିପ୍ ବର୍ଷା ହଉଛେ, ତ ସେଥିଲାଗି ନା ଏତେବେଲେ ତୁଲି ନାଇଁ ହେବାର୍। ତ ଚାଲ ଯାଏସି ଚଢ଼ଲେ ନା ଉପରକେ ଆନବା ଲାଗି। ତ ଆଜିର୍ ବାର ହଉଛେ ଗୁରୁବାର। ତ ଚାଲ ଫ୍ରେଣ୍ଡସ୍ ମାନେ, ଆଜିର୍ ଭ୍ଲଗ୍‌ଟାକେ ଏବେ ଷ୍ଟାର୍ଟ କର୍ମା। ଆପଣମାନଙ୍କୁ ଆଜିର୍ ଭ୍ଲଗ୍‌ରେ ବହୁତ ବହୁତ ଢେର୍ ସାରା ସ୍ୱାଗତ। ତ ଆଜି ଆମେ ଏବେ ତୁଲୁଛୁ ନା ମୁନଗା ଶାଗ୍, ତ ବହୁତ ବଢ଼ିଆ ହେଇଛେ, ଦେଖି ପାରୁଥିବ। ଆଉ ଇଆଡ଼େ ବର୍ଷା ପାଗ ହେଇଛେ, ତ ମତେ ତ ଆଜି ମୁନଗା ଶାଗ୍ ଟିକେ ଖାବାର୍ ଲାଗି ବହୁତ ମନ୍ ଲାଗଲା। ତ ସେଥିଲାଗି ସାହୁ ବାବୁଙ୍କୁ କହିଲି ତୁଲ ବୋଲିକରି, ତ ଉପରେ ଚଘି କରି ଏଇଟା ତୁଲୁଛନ୍। ତ ମୁଇଁ ସିଆଡ଼େ ମୋର୍ ଟିଫିନ୍ ବନା ବି ସରି ଯାଇଛି ନା, ତ ସେଟା ଘରକେ ଗଲେ କହିବି। ଏବେ ମୁଇଁ ବାହାରେ ଅଛେ, ବେଲେ ମୁନଗା ପତର୍ ତୁଲୁଛନ୍ କି ନି, ତାକେ କ୍ୟାଚ୍ କରି କରି ନେବାର୍ ଅଛେ। ମାନେ କଥାରେ କହେସନ୍ ଯେ ମୁନଗା ପତର୍ଟା ତଲେ ପଡ଼ିଗଲେ ପିତା ହେଇଯାଏସି ବୋଲିକରି, ତ ସେଥିଲାଗି ତଲେ ପଡ଼ବାକେ ନାଇଁ ଦିଏ, ସେଟା ଦେଲେ କ୍ୟାଚ୍ କରି କରି ତାପରେ ନେବି ଘରକେ। ଆଉ ନେଇକିନା ପରେ ରାନ୍ଧମା, ଆରୁ ତାରପରେ ଆଳୁ ସୋୟାବିନ୍ର ତରକାରୀ ଗୁଟେ କର୍ମା। ତ ଚାଲ ମୁଇଁ ପତର୍ ଆନସି। ତଲେ ନି ପକାବ। ବାଥରୁମ୍ର ଗେଟ୍ କେନ୍ ଖୁଲି ଦେଇଛନ୍? ଦୁଇଟା ଲାଗି ତମେ ଖୁଲିଛ କେଁ? ଦେଖ ନ ଲାଗିଛେ। ବେଶୀ ନାଇଁ କର, ବେଶୀ ନାଇଁ ଆନ, ବେଶୀ ଆନଲେ ଭଲ୍ ନାଇଁ ଲାଗେ। ଟିପି ଟିପି ଆନ। ତ ଏଇଟା ପତ୍ର ନଉଛି, ଦେଖ ଉପରେ ତୁଲୁଛନ୍। ବର୍ଷା ଲାଗି ନା ପୁରା ବାହାରେ ଇସ୍, ପିଚ୍ ପାଚ୍, ପିଚ୍ ପାଚ୍ ବେଶୀ ଘୃଣା ଲାଗୁଛି। ତ ଏଟା ରୁଟି କରି ସାରଲି ନା ଘରେ ବୋଲେ ତ ରୁଟି କରିଥିଲି, ତରକାରୀ କଲି, ତାରପରେ ପୂଜା ପୂଜି ତ ନାଇଁ ନା, ଯେହେତୁ ଆମର ମାନେ 12 ଦିନିଆ ସରଲେ ପୂଜା କରାଯିବା, ତ ପୂଜା ପୂଜି ନାଇଁ କରବାର ବେଲେ ସେଥିଲାଗି ଟିଫିନ୍ କରିଦେଲି। ସାହୁ ବାବୁ ଖାଇ ସାରି କରି ଦୁକାନେ ଥିଲେ, ଆଉ ଏଇଟା ମୁନଗା ପତର ଟିକେ ତୁଲ ବଏଲାକେ ଆସିକରି ତୁଲୁଛନ୍। ମୁଇଁ ଏବେ ନାଇଁ ଖାଇବାର ତ, ଏବେ ଯାଏଁ 10 ବାଜଲା ନା ଜାନଲ। 11 ବାଜି ନା, 15-20 ମିନିଟ୍ ଅଛେ ବେଲେ ଆଜି ନେ ସେ ରୋଷେଇ ଘରର ଥାକ ଟିକେ ସଫା କଲି, ବହୁତ ସାରା ମାନେ ମଇଳା କଚରା ଥିଲା, ତ ସେଥିଲାଗି ମୋର ଟିକେ ଡେରି ହେଇଗଲା। ତା ଛଡ଼ା ଆଜି ଟିକେ ଗୁରୁବାର, ତ ସେଥିଲାଗି ବି ଟିକେ ଡେରି ହେଇଗଲା, ଆଉ କାଁ କରମୁ। ବେଶୀ ନାଇଁ ତୁଲା ହବା ନା ଆନ। ଖୁବ୍ ତୁଲା ନାଇଁ, ତଲେ ନାଇଁ ରଖ। ଉପରେ ଚଘମି କି ଉତରବ? ହେଡ଼େ ହେଡ଼େ ଡାଙ୍ଗ କାନ୍ତେ ସଆଡ଼େ ଫିକି ଦିଅ ହେନେ। ହେ ଉପରେ ଟିନ୍ ଉପରେ ପଡ଼ିଥିବ। ବା, ଦେଖି କରି। ଏତ୍କି ହେବା କି ବୋ? ହେବା ନା ଏତ୍କି? ଦେଖ, ମୁନଗା ଶାଗ, ଘରର ଫ୍ରେଶ ଫ୍ରେଶ ମୁନଗା ଶାଗ। ଠିକ୍, ହେ ଉପରେ ଟିନ୍ ଉପରେ ଥୁନା, ତଲକେ ନି ଆନ, କଚରା ହେବା। ତ ଘରର ଫ୍ରେଶ ଫ୍ରେଶ ମୁନଗା ଶାଗ ଦେଖ, ସାଙ୍ଗେ ସାଙ୍ଗେ ତୁଲଛୁ। ଆମର ଇନେ ନା ମୋର୍ ଅଜା ପାଞ୍ଚଟା ଗଛ ଲଗେଇଛନ୍, ଗୁଟେ ଜାଗା ନା ପାଞ୍ଚଟା ଗଛ, ହେଟା ମୁନଗା ଫଲସି ଗାଏ। ତ ଏଇଟା ଆନଲି ମୁନଗା ଶାଗ ଏବେ, ଆଉ ଏଇଟା ବାଛି କରି ରାନ୍ଧମା। ଆରୁ ହୋ ହୋ, ଆଜି ବହୁତ ସାରା କାମ ମତେ ଅଛେ କରବା ଲାଗି, ବହୁତ ସାରା କାମ ଅଛେ। କାଣା କହିବି ଆଉ ଆପଣମାନକେ, ବହୁତ ବହୁତ ସାରା କାମ ଅଛେ ମତେ ଆଜି। ଏଟା ରୁଟି ଗୁଟେ ଦେସି। ଆ, ଆ, ଡଗି ଗୁଟେ ଅଛେ ଆଜି ଗୁରୁବାର। ଆମରଟା ମାନକେ, ଏଟା ମାନକେ ଦେବ ବୋଇଲେ ବି ନାଇଁ ସେଟା। ସେଇଟା କରସ। ଆ, ଆ, ଆ। ନେ, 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 ନେ। ନେଲା ଦେଖ। ନେ, ନେ, ଯା। ଖାଇଦେ, ଖାଇଦେ। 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 ଦେବ ବୋଇଲେ ନାଇଁ ସେ ଗୁଟେ ଗୁଟେ ପଲାସନ୍, ଦେଲେ ବି ନାଇଁ ଖାଅନ୍। ହେଲା ନା, ଯୋ, ଓମ୍ ସାଇରାମ। ସାଇ ବାବାଙ୍କର ପ୍ୟାରେ ହଉଛନ୍ ଡଗି ମାନେ। ସେଥିଲାଗି ଏ କରିଦିଅ ଗୋ। ଦେଖିଲେ ତମ ମାମୁଁ ବେ, ସେ ଦିଅ। ଥୋ, ପାଣି ଭରି ପକୋ, ଥୋ ବା। ହେତ୍କି ଥୋ। ତ କାଣା କରବ ନା, ଏଇଟା କାଣା ନୁ, ମୁଇଁ ଯଦି କେନ୍ କୁକୁର ବି କାଣା ଦେବି, ଗୁରୁବାର ଦିନ ସ୍ପେଶାଲି ମୁଇଁ ଦେସି, ବୋଲେ ତ ଅଲଗା ଦିନ ବି ମୋର୍ ଶାଶୁ ମାନେ ଦେଖୁଥିଲେ ଦେସି। ହଁ, ଦେଖ, ହେ ଦେ, ଆର୍ ଥରେ ହେଲା, ଦେଖ, ଦେବେ ବୋଲିକରି ଦେଖ। ହେଥିଲାଗି ମୁଇଁ ହୁରା ଶୁନ୍ସି, ଆର୍ ଦେବାଟା ଛାଡ଼ିଥିଲି। ନାଇଁ ନା, ନାଇଁ ନା, ନି ନା, ନି ନା, ନାଇଁ ନା, ଡଗି ମହାଶୟ, ନାଇଁ ନା। ଭିଡ଼ିଓ ଟିକେ କର। ନାଇଁ ନା, ନାଇଁ ନା, କାଲକେ ଆସବ, ହେଁ? କାଲକେ ଆସବ। ଥରେ ଦେବ ବୋଇଲେ ନା, ଇମାନେ ଅଭ୍ୟାସ ହେଇଯାଏସନ୍ ତ, ଶାଶୁ ମା ଦେଖିଲେ ବହୁତ ରାଗସନ୍। ଯା, ଯା। ଆଉ କାଣା ଅଛେ ଦେଖସି। ଘରକେ ବି ପଲେଇ ଆସବେ। ଏଟା କାଣା ଅଛେ ଦେଖସି, ଏଟା ଦେମି। ଭୁଜିଆ ଦୁଇଟା ଦେଇଦେସି। କୁକୁରକେ ରୋଟି ଦେଲି ଯେ ତ ଜଗିଛେ। ନାନୀ, ତମକେ ଆର୍ ମାଗୁଛେ। ଓଏ। ଦେଖ, କୁଣା ଭୁଜି ଭୁଜି କଲା, ଫିର୍ ଆନଲି ତାକେ ପିଠା ଦେଇଛେ। ସେ ଯେନ୍ କରନ୍ ଜାନି ବନେଇଥିଲି କେତେ ସେଟା। ଆଉ ଏବେ ଯା ନା ବାବୁ, ହେଲା, ଏଇ ଜାଗା ନେ ରହିବୁ ନାଇଁ। ଆମର ଶାଶୁ ମା ବଡ଼ା ଡେଞ୍ଜରଟା, ତୁଇ ଯା ନା, ମୁଇଁ କବାଟ ଦେଇ ଦଉଛେ। କବାଟ ନାଇଁ ଦେଇଦେଲେ ନା ରହିଥିବା। ଖାଇଦେ ବା ଜଲଦି ଯା। ତ ମୋର୍ ଶାଶୁ ମା ଦେଖିଲେ ନା ମତେ ବହୁତ ହୁରବେ, ତୁଇ ଏକା ଅଭ୍ୟାସ କରୁଛୁ ନା ବୋଲିକରି, ଜାନଲ। ଏବେ ନାନୀ ଦେଖିଲେ ପାଣି ଆନି କରି ଯାଉଥିଲେ, କୁକୁର ଜଗିଛେ ରେ ବୋଇଲେ, ମୁଇଁ ହେଟା ରୁଟି ଦେଲି ତ, ଆଜି ଗୁରୁବାର ଯେ ବୋଇଲେ, ହେଥିଲାଗି କହିଥିଲି। ଆଜି ଗୁରୁବାର ଯେହେତୁ ସାଇ ବାବାଙ୍କର ମାନେ ବାହନ, ତାଙ୍କର ପସନ୍ଦ ହଉଛେ ଡଗି ମାନେ କୁକୁର। ତ ସାଇ ଗୁରୁବାର କଲେ ବି କୁକୁରକୁ ଯଦି ଖାନା ନାଇଁ ଦେଲ ବୋଇଲେ ସାଇ ଗୁରୁବାରଟା ପୁରାପୁରି ଅଧୁରା। ତ ମୁଇଁ ଯେତେବେଳେ ସାଇ ଗୁରୁବାର କରିଥିଲି, କୁକୁର ତ ଆଉ ଇନେ ଆଭେଲେବଲ୍, ଗାଈ ବି ଆଭେଲେବଲ୍ ଗାଁରେ ବୋଲ ତ। ଇନେ ଯେନ୍ ସାଇ ଗୁରୁବାର କଲି ନା, ସେନେ ମତେ କିଛି ପ୍ରୋବ୍ଲେମ୍ ନାଇଁ। ମୋର୍ ମା ଘରେ ଯେତେବେଲେ ଥିଲି ନା, କୁକୁର ମାନେ ତ ବହୁତ ସାରା ଥିଲେ, ବାକି ଗାଈ ନି ମିଲୁଥି। ଷଣ୍ଢ ମାନକୁ ଦେଲେ ନାଇଁ ହୁଏ ବୋଲସନ୍, ଗାଈ ମାନକୁ ଦେଲେ ବହୁତ ଭଲ୍ ବୋଲସନ୍। ତ ମୁଇଁ ଗାଈ ଖୁଜି ଖୁଜି କରି ରୁଟି ଦଉଥିଲି, ଜାନଲ। ଗାଈ ଖୁଜବା ଲାଗି ଯାଉଥିଲୁ ଆମେ। ତ ଘେର୍ ଦେସି, ନହେଲେ ଇ ମହାତ୍ମା ଥିବା ନା। ଅଲଗା ଦିନ ଦେମି, ଗୁଟେ ସାଙ୍ଗେ ଦେବି ବୋଲେ ନି ସେ କାଁ ଦେଖିଲେ ଫେର୍। ୱାହ, ତାଙ୍କର ଗେଟ୍ ଖୁଲା ଅଛି, ମା ଘର ଗେଟ୍ ଏଟା ଅଛି ଯେ ବାକିଟା ଦେମି। ତ ସେଟା କେତେବେଲେ ରାତି ବେଲେ ଦେମି, ଏବେ ନାଇଁ ଦିଏ ନା। ମୁଇଁ ହେନ୍ତା କରି ଲୁଚେଇ ଲୁଚେଇ କରିଦେସି ଖାନା। ଆଉ ଗୁଟେ ଥିଲା ନା, ପୁରା ବହୁତ ଅଭ୍ୟାସ ହେଇଯାଇଥିଲା। ଥରେ ଦେଖିଥିବ ନା ଭିଡ଼ିଓରେ, ହ୍ୱାଇଟ୍ ଆଉ ବ୍ରାଉନ୍ କଲର୍ ମାର୍କ ଥିଲା ଡଗି। ତ ସେ ତାକେ ଦି ଦି କରି ମୁଇଁ ବହୁତ ଅଭ୍ୟାସ କରିଦେଇଥିଲି ଯେ ସେ ଆଉ କେନାରେ ନାଇଁ ଯାଉଥି ନା। ବସ୍ ଯେତେବେଲେ ଦେଖବ ନା, ଆମ ଘର ସାମ୍ନାରେ ଏକା ବସିଥିବା, ଯେତେବେଲେ ଦେଖବ ଆମ ଘର ସାମ୍ନାରେ ବସିଥିବା। ମୁଇଁ ବାସନ ମାଜିବି ବୋଲେ ମୋର୍ ପଛଆଡ଼େ ଆସବା, ଢୁସେ ଢୁସେ ହଉଥିବା, ମୋର୍ ପଛେ ଲାଗି କରି ବସବା। ତ ସେନ୍ତା କରି କରି ନା ପଛେ ଶାଶୁ ମା ଗୁଟେ ଦିନ କଲକଲ ହେଲେ ବହୁତ, ତ ସେଥିଲାଗି ମୁଇଁ କାଣା କଲି ନା, ସେଦିନ ଖାଇବାଟା ତାକେ ଦେବାଟା ଛାଡ଼ିଦେଲି। ଆଉ ସେ ବି ମୋର୍ ଘରକେ ଅଭ୍ୟାସ ହେବାଟା ଛାଡ଼ିଦେଲା। ମତେ ଦେଖିଲେ ବହୁତ ଖରାପ ଲାଗେ ଯେ ଦଉଥିଲି, ମୋର୍ ନିଜେ ଘରେ ପୁଷଲା ଏନ୍ତା ରହୁଥିଲା କାଁ ବାହାରେ ବୋଲେ, କାଁ କରବ, କାହାର କଥା ଶୁନବାରେ ମତେ ଭଲ୍ ନାଇଁ ଲାଗେ। ଆଉ ବିନା ଦୋଷରେ ମତେ ଯଦି କିଏ କାଣା ପଦେ କହେଲା ବୋଲେ ମୁଇଁ ବିଲକୁଲ ସହି ନାଇଁ ପାରେ, ତ ସେଥିଲାଗି ଛାଡ଼ିଦେଲି। ଆଉ ଆଜି ଗୁରୁବାର ଯେହେତୁ ରୁଟି କରିଛେଁ, ଦେଖ ରୁଟି ବନେଇଛେଁ। ସକାଳୁ, ମାନେ ସକାଳୁ ଦେଖ ଉଠଲି, କାଣା କାଣା କଲି କହେସି ପଛେ। ପହଲା ତ ବାସନ ମାଜଲି, ଦୁଆର ଝାଡୁ କଲି, ଦୁଆର ବି ମୁଇଁ ଏକା ସବୁଦିନ ଆମରଟା ଝାଡୁ କରସି ବୋଲେ ତ, ଆଉ ବାସନ ଫାସନ ମାଜି ସାରଲି, ତାରପରେ ଘର ଝାଡୁ କଲି। ଆଉ ଇ ଜାଗଟା, ଇ ଥାକଟା ନାଇଁ ସେ, ତମର ଇ ଥାକଟା, ଇଟା ସବୁ ଇ ଥାକଟାକେ ସଫା କଲି। ଦେଖିପାରୁଥିବ ସବୁ କ୍ଲିନ୍ ଅଛେ, ପୁରା ସଫା ଅଛେ। ତ ଶ୍ରାବଣ ମାସ ଲାଗି ତ ସଫା କରିଥିଲି ବୋଲେ ତ, ଫିର୍ 15 ଦିନ ହେଲା ଫିର୍ ବିଛି ବୁଛା ହେଇଗଲା। ତ ସେଥିଲାଗି ଆଉ ଜରି ଫରି କାଣା ମାନେ ଥିଲା, ଛୋଟ ଛୋଟ ବୋଟଲ ମାନେ ସବୁ ଥିଲା, ମୁଇଁ ସବୁ ସଫା କରିଦେଲି ଆଉ ପୁରା ଚକଚାକ୍ କରିଦେଇଛେଁ। ତାର ସାଙ୍ଗେ ଆଜି ଗୁରୁବାର ଯେହେତୁ ଘର ପୋଛା ସବୁ ଏଇଟା ସବୁ କଲି, ସଫା ସୁଫି କରିଛେଁ। ଆଉ ତାର ଭିଡ଼ିଓ ଫିଡ଼ିଓ ମୁଇଁ ଆଉ ନାଇଁ କରି ନା, ମତେ ଭିଡ଼ିଓ ବେଶୀ କରବାକେ ପସନ୍ଦ ନାଇଁ ଲାଗେ ବୋଲେ ତ କାମ କଲା ବେଲେ, ତ ସେଥିଲାଗି ତାର ଭିଡ଼ିଓ ନାଇଁ କରି। ତାପରେ ଗାଧି ଗଲି, ଆସିକରି ସାଙ୍ଗେ ସାଙ୍ଗେ ଟିଫିନ୍ କରି କରି ତାରପରେ ଭିଡ଼ିଓଟାକେ ମୁଇଁ ଷ୍ଟାର୍ଟ କରିଛେଁ। ତ ଏଇଟା ରୁଟି କରିଛେଁ, ତାର ସାଙ୍ଗେ ତରକାରୀ କରିଛେଁ। ବାକି ମୁଇଁ ଖାଇଲା ବେଳକୁ ରୁଟିଟା ଥଣ୍ଡା ହେଇଗଲାନି, ମତେ ଗରମ ଗରମ ରୁଟି ଖାଇବାକୁ ଭଲ ଲାଗ୍ସି। କରିଛେଁ। ତ ମୁଇଁ ଖାନା ଖାଇଦେସି ଫ୍ରେଣ୍ଡସ୍ ମାନେ, ଆଉ ତାରପରେ କଥା ହେମା। ମତେ ବହୁତ ଭୋକ ଲାଗଲା ନା, କାଣା କହିମି ଆରୁ। ତାପରେ ରନ୍ଧା ରନ୍ଧି କରିବି, ଇଆଡ଼େ ପାଣି ବସେଇ ଦେଇଛେଁ ଗ୍ୟାସ୍ କମେଇ କରି, ତ ପାଣି ବି ଫୁଟବା ନା। ମୁଇଁ ରାନ୍ଧି, ମୁଇଁ ଖାଇ ଖୁଆ ସାରିଲେ ଏକା ଯାହା ବି କରିବି। ଯେନ୍ତା କହିଛେ କି ନି, ଖାଇବା ତେ ମୁଇଁ ଟିକେ ଅଧିକା ଧ୍ୟାନ ଦଉଛେଁ ବୋଲିକରି ସେନ୍ତା। ଖାଇ ସାରିଲେ ଏକା ମୁଇଁ ଯାହା କିଛି ବି କରିବି। ତ ରଖ୍ସି ଟିକେ, ହଁ, ଖାନାଟା ଖାଇ ସାରସି। ତ ସାଙ୍ଗମାନେ, ଏବେ ମୋର୍ ଖାନା ପିନା ସରିଗଲା। ଟିଫିନରେ ମୁଇଁ ଖାଇଲି ରୁଟି ତରକାରୀ, ଆଉ ଖାନା ପିନା ସରିଲା ପରେ ଟିକେ ଏନର୍ଜି ଅଧିକା ବଢ଼ିଗଲା। ତ ସେଥିଲାଗି ମୁଇଁ କାଣା କଲି ନା, ଆମର୍ ବାରିରୁ ତୁଲି ଆନିଥିଲି କଞ୍ଚା ମିର୍ଚା ବହୁତ ସାରା। ତ ସେଥିଲାଗି ପ୍ରଥମେ ତାକେ ଧୁଇଦେଲି ଆଉ ଗୋଟେ ଜାଲି ବାଲା ବାସ୍କେଟରେ ରଖିଦେଲି, ଯେନ୍ତା କି ଯେତେବେଳେ ୟୁଜ୍ କରିବ ସାଙ୍ଗେ ସାଙ୍ଗେ ୟୁଜ୍ କରବ ବୋଲେ। ତ ଆଉ ଏନ୍ତା ଜାଲି ବାଲା ବାସ୍କେଟରେ ରଖବ ବୋଲେ ନା ବହୁତ ଦିନ ଯାଏସି। ଘରଟା ହେଲେ କାଁ କରବ, ଆଉ ଦୂରେ ଦୂରେ ଆନୁଥିବ, ଫିର୍ ଆନି ଯାଉଥିବ, ଫିର୍ ଆନୁଥିବ, ତ ସେଥିଲାଗି ମତେ ପସନ୍ଦ ନାଇଁ ଲାଗେ। ସେଥିଲାଗି ମୁଇଁ ବହୁତ ସାରା ତୁଲି ଆନିଛେଁ ଆଉ ଏକା ସାଙ୍ଗେ ରଖିଦେଇଛେଁ। ତ ଏଇଟା ନା ଏନ୍ତା କରି କରି ଯଦି ମିର୍ଚା ରଖବ, ଢାବି ଢୁବା ଦେବ ଆରୁ ବେଲେ ନେ ସେକେ 15 ଦିନ ମାସେ ବି ଯାଏସି, ମିର୍ଚା ବିଲକୁଲ ଖରାପ ନାଇଁ ହୁଏ। ଏନ୍ତା ଜାଲି ବାଲା ବାସ୍କେଟରେ ରଖବ ବେଲେ ତାର କଭର କିନ୍ତୁ ଲଗାବାକେ ନାଇଁ ଭୁଲବ। କଭର ନାଇଁ ଲଗାବ ବେଲେ ନା ଜଲଦି ପଚି ଯାଏସି, ଆଉ କଭର ଲଗେଇ କରି ଫ୍ରିଜରେ ରଖବ ବେଲେ ବହୁତ ଦିନ ତକ୍ ଯାଏସି। ତ ତାରପରେ ଦେଖିଥିବ ମୁଇଁ ମୁନଗା ଶାଗ ତୁଲି କରି ଆନିଥିଲି, ତ ସେଟାକେ ବାଛିଦେଲି। ଆଉ ସବୁବେଲେ ଭିଡ଼ିଓରେ ମୋର୍ ଦେଖୁଥିବ ସମସ୍ତେ କି ମୋର୍ ଲାଙ୍ଗୁଏଜ ନା ସବୁବେଲେ ଟିକେ ଇଂଲିଶ, ଟିକେ ହିନ୍ଦୀ, ଟିକେ ଓଡ଼ିଆ, ଟିକେ ସମ୍ବଲପୁରୀ, ଟିକେ କଳାହାଣ୍ଡିଆ ଡିଷ୍ଟ୍ରିକ୍ଟର ମିକ୍ସିଂ ଲାଙ୍ଗୁଏଜରେ ମୁଇଁ ସବୁବେଲେ କଥା ହେସି। କାଏଁ ନା ମୁଇଁ ଚାହେଁସି କି ମୋ ଭିଡ଼ିଓକେ ସମ୍ବଲପୁରିଆ ମାନେ ବି ବୁଝିପାରନ୍, କଳାହାଣ୍ଡିଆ ମାନେ ବି ବୁଝିପାରନ୍, ଖାଣ୍ଟି ଓଡ଼ିଆ ଲୋକ୍ ବି ବୁଝିପାରନ୍, ହିନ୍ଦୀ ବାଲା ମାନେ ବି ବୁଝିପାରନ୍। ତାର ସଙ୍ଗେ ସଙ୍ଗେ ଇଂଲିଶ ୱାର୍ଡ ଟିକେ ଟିକେ ବି ୟୁଜ୍ କରସି, ଯେନ୍ତା କି ସମସ୍ତେ ବୁଝିପାରନ୍ ବୋଲିକରି ବୋଲ ତ। ସେନ୍ତା ମତେ ସବୁ ପୂର୍ବ ଓଡ଼ିଶାର ଲୋକ୍ ମାନେ ବି କହେସନ୍, ଯେନ୍ତା କି ଢେଙ୍କାନାଳ ନୁ କହେସନ୍, ତାପରେ ରାଉରକେଲା ନୁ କହେସନ୍, କଟକରୁ ଦେଖସନ୍ ମୋର୍ ଭିଡ଼ିଓ ମାନେ, ତ ସମସ୍ତେ କହେସନ୍ କି ଦିଦି ତମର କଥା ନା ସତରେ ବହୁତ ବୁଝି ହେସି, ତମେ କହେସ ସମ୍ବଲପୁରିଆ କଳାହାଣ୍ଡିଆ ବୋଲିକରି, ବାକି ସବୁ କଥା ଆମେ ତମର ବୁଝି ପାରସୁଁ। ନୂଆ ନୂଆ ଟିକେ ଅଡ୍ ଅଡ୍ ଲାଗୁଥିଲା, ବାକି ଏବେ ତମର ଭିଡ଼ିଓ ଦେଖିଲେ ନା ଆମେ ସବୁ ବୁଝି ପାରସୁଁ ବୋଲିକରି କହେସନ୍। ତ ସେଥିଲାଗି ମୁଇଁ ଚାହେଁସି କି ସେମାନେ ଆହୁରି ଭଲସେ ବୁଝିପାରନ୍ ବୋଲିକରି, ତ ସେଥିଲାଗି ଲାଙ୍ଗୁଏଜକେ ମୁଇଁ ଟିକେ ଟିକେ ସମସ୍ତଙ୍କର ଲାଗି ଓଡ଼ିଆ, ହିନ୍ଦୀ, କଳାହାଣ୍ଡିଆ ଲାଙ୍ଗୁଏଜ ସବୁ ମିଶେଇ କରି କହେସି, ସମ୍ବଲପୁରିଆ ବି ସବୁ ମିଶେଇ ମୁଶା କରି କହେସି। ତ ଆପଣଙ୍କୁ କେନ୍ତା ଲାଗ୍ସି ମୋର୍ କଥା ଭାଷା, ନିଶ୍ଚୟ କମେଣ୍ଟ ବକ୍ସରେ କମେଣ୍ଟ କରି କରି କହବ। ମତେ ତ ସମସ୍ତଙ୍କର ଭିଡ଼ିଓ ଭଲ୍ ଲାଗ୍ସି। ଆପଣମାନଙ୍କୁ ମୋର୍ ଭିଡ଼ିଓ କେନ୍ତା ଲାଗ୍ସି କମେଣ୍ଟ ବକ୍ସରେ କମେଣ୍ଟ କରବାର୍ ଲାଗି କେହି ବି ନା ଭୁଲବ। ତ ଚାଲ ଫ୍ରେଣ୍ଡସ୍ ମାନେ, ମୋର୍ ଭିଡ଼ିଓ ଯଦି ଆପଣଙ୍କୁ ଭଲ୍ ଲାଗିଛେ ବେଲେ ନିଶ୍ଚୟ ଭିଡ଼ିଓରେ ଲାଇକ୍ ଗୁଟେ କରବାର୍ ଲାଗି ନି ଭୁଲବ, ଆଉ ତାର୍ ସଙ୍ଗେ ସଙ୍ଗେ କମେଣ୍ଟ ବକ୍ସରେ କମେଣ୍ଟ କରବାର୍ ଲାଗି ବି ନା ଭୁଲବ। ତାର୍ ସଙ୍ଗେ ସଙ୍ଗେ ସାଙ୍ଗେ। ଚ୍ୟାନେଲରେ ଯଦି ନୂଆ ଅଛ ବୋଲେ ଚ୍ୟାନେଲକେ ସବସ୍କ୍ରାଇବ କରବା ଲାଗି ବି ନାଇଁ ଭୁଲବ। ଚ୍ୟାନେଲକେ ସମସ୍ତେ ସବସ୍କ୍ରାଇବ କରବା ଲାଗି ଭୁଲି ଯାସ, କାଁ ଯେ ନା ସମସ୍ତେ ଭିଡିଓ ଦେଖସ ଆଉ ଚାଲି ଯାସ। ତ ସବସ୍କ୍ରାଇବ ଗୁଟେ କରିଦେବ, ସାଇଡରେ ଥିବା ବେଲ୍ ଆଇକନକେ ବି ପ୍ରେସ୍ କରିଦେବ। ଆଉ ଭିଡିଓକେ ଟିକେ ଟିକେ ସେୟାର ବି କରବ। ଏଇଟା ଦେଖ ମୋର ସୋୟାବିନ୍ ତରକାରୀ, ଭାବିଥିଲି ଆଲୁ ସୋୟାବିନ୍ କରବି ବେଲକେ ଖାଲି ସୋୟାବିନ୍ କଲି। ତ ତାପରେ ଏଇଟା ହଉଛି ମୁନଗା ଶାଗ, ଭାତ, ଡାଲି ବନେଇଥିଲି। ଟାଟା, ବାଏ ବାଏ, ଦେଖା ହମା ନେକ୍ସଟ ବ୍ଲଗ।